ପିଲେ, ଗୁଡ୍ ଆଫ୍ଟରନୁନ୍। ବସ ପିଲେ। ଆଉ ସବୁ ପିଲା ଭଲ ଅଛ ପିଲେ? ହେଁ? ଘରେ ପଢ଼ାପଢ଼ି ସବୁ ଠିକ୍ କରୁଛ? କରୁ। ମୁଇଁ ତମକେ କିଛି ଜିନିଷ ଆନିଛେ। ଏ କାଣା ଦେଖୁଛ ପିଲେ ଏଟା? ହେଁ? ଫୁଲ। ମୁଇଁ ବିଭିନ୍ନ ଫୁଲ ଆନିଛେ, ବିଭିନ୍ନ ପ୍ରକାରର ଫୁଲ ଆନିଛେ। ଦେଖି ପାରୁଛ, ଏଟା କାଁ ଫୁଲ ଏଟା? ଗେଣ୍ଡୁ। ଗେଣ୍ଡୁ ଫୁଲ। ଆର୍ କାଣା କହେସୁଁ ତାହାକେ? ମଡ଼ା ଫୁଲ ବୋଲିକିରି କହେସୁଁ ନା? ହେଁ? ଏଟା ହଲଦିଆ କଲର। ଏଟା ଟିକେ, ଆର୍ ଟିକେ ଡିପ୍ ଅଛେ। ନାଇଁ କେଁ? ହଁ। କାଁ ଫୁଲ? ବାରମାସୀ ଫୁଲ। ଇ ଦୁଇଟା କଲର ଦେଖୁଛ? ଏଟା ଲାଲ କଲରର, ଏଟା ତାର ମାନେ, ଏଟା ହ୍ୱାଇଟ କଲରର। ହେଁ? ଏଟା କାଁ ଫୁଲ ପିଲେ? ଗଞ୍ଜା ଚୁଲି। ହେଁ? ଗଞ୍ଜା ଚୁଲି ତ? ହଁ। ତାପରେ ଆମେ ଏନେ ଗୁଟେ ଜିନିଷ ଆଲୋଚନା କର୍ମା। ସେଟ୍ ବୋଇଲେ କାଣା? ଠିକ୍ ହେ? ସେଟ୍ ଆମେ କାହାକେ କହେମା? ପ୍ରଥମ କଥା ହଉଛେ ଯେ କେତେ ଗୁଡ଼େ ବସ୍ତୁ ବା ଜିନିଷର ସମାହାରକୁ ଆମେ ସେଟ୍ ବୋଲିକିରି କହେସୁଁ। ତ ଇନେ ମୁଇଁ ଆଜି ତମକେ ଦେଖାବାର ଲାଗି କିଛି ଜିନିଷ ଆନିଛେ, ବିଭିନ୍ନ ପ୍ରକାର ଫୁଲ ଆନିଛେ। ନାଇଁ କେଁ? ଇ ଫୁଲ ମାନକୁ ଗୁଟେ ଜାଗାରେ ଯଦି ଆମେ ଗୋଟ କରିକିରି ରଖିଦେମା, ବେଲେ କାଣା ହେବା ସେଟା? ଗୁଟେ ସେଟ୍। ତ ଇନେ କାଣା ଦେଖୁଛ ତମେ? ଡଷ୍ଟର ଗୁଟେ ଅଛେ, ଚକ୍ ଅଛେ, ବହି ଅଛେ, ଆର୍ ଖାତା ଖଣେ ଅଛେ। ଅଛେ କି ନାଇଁ? ତ ଇଟାକେ ବି ଆମେ କହିପାରମା, ତାର ମାନେ ଶିକ୍ଷାଦାନର ବ୍ୟବହୃତ ବସ୍ତୁ ମାନଙ୍କର ସେଟ୍। ଆର୍ ଗୁଟେ କଥା କହମା, ତ ଇନେ ଯଦି ମନେକର କହମା ଗୁଟେ ଧାଡ଼ିରେ ଅଛନ୍ ପିଲାମାନେ ବସୁଛନ୍, ଆର୍ ଗୁଟେ ଧାଡ଼ିରେ ଝିଅମାନେ ବସୁଛନ୍, ଆର୍ ଇଆଡ଼କେ ଫେର୍ ଝିଅମାନେ ବସୁଛନ୍, ହେଁ? ଯଦି ମନେକର ତାର୍ ନାଁ କହିଲି ହରିପ୍ରିୟା, ଆର୍ ଗୁଟେକର୍ ନାଁ ବିଷ୍ଣୁପ୍ରିୟା, ଆର୍ ଗୁଟେକର୍ ନାଁ ଲକ୍ଷ୍ମୀପ୍ରିୟା, ବେଲେ କାଣା ହେବା? ନବମ ଶ୍ରେଣୀରେ ପଢୁଥିବା ଝିଅମାନଙ୍କର ସେଟ୍। ନାଇଁ କେଁ? ଯଦି ଆର୍ କଥା କହେମି, ଇଆଡ଼େ ବୈଲୁଚନ, ଇଆଡ଼େ ସୌମ୍ୟରଞ୍ଜନ, ସିଆଡ଼କେ ଯଦି ମନେକର ଓମ୍ ପ୍ରକାଶ, ବେଲେ ଇନେ ବି ଆମେ ଜାନମା ଯେ ଇଟା ବି ଗୁଟେ କାଣା? ନବମ ଶ୍ରେଣୀରେ ପଢୁଥିବା ଛାତ୍ରମାନଙ୍କର ନାମର ସେଟ୍। ତ ଇଟା ହଉଛେ ସେଟ୍। ଏନ୍ତା କରି ଆମେ ସେଟ୍ ଗଠନ କରିପାରମା, ହେଁ? ତ ଆର୍ ଗୁଟେ କଥା ବି କହମା ଯେ ସେଟ୍ ତତ୍ତ୍ୱର ପ୍ରବର୍ତ୍ତକ କିଏ? ତମେ ତ ନାଇଁ ଜାନି, ହେଁ? ଜାନିଛ କି? ନାଇଁ ଜାନି। ତ ସେଟ୍ ତତ୍ତ୍ୱର ପ୍ରବର୍ତ୍ତକ ହଉଛନ୍ ଜର୍ଜ କ୍ୟାଣ୍ଟର, ଜର୍ମାନ ଗାଣିତଜ୍ଞ ଜର୍ଜ କ୍ୟାଣ୍ଟର। ସେ ସେଟ୍ ତତ୍ତ୍ୱ ସମ୍ବନ୍ଧରେ ବହୁତ ଗୁଡ଼େ ଆଲୋଚନା ଆଉ ପର୍ଯ୍ୟାଲୋଚନା କରି କରି ସେ ବିଷୟବସ୍ତୁକେ ଉପସ୍ଥାପନ କରିଛନ୍। ହେଲା? ହେଁ? ତ ଆଜି ଆମେ କାଣା ପଢ଼ମା? ସେଟ୍ ସମ୍ବନ୍ଧରେ ଆଲୋଚନା କର୍ମା। ସେଟ୍। ହେଲା? ତ ମନେକର ଗୁଟେ ସେଟ୍ ହଉଛେ, A equal to ଲେଖମା ହରି, ଗୋପାଳ, ଶ୍ୟାମ, ମାଧବ, ହେଲା? ତ ଇଟା ଆମେ କାଣା ଲେଖିଲି ରେ ପିଲେ? ହେଁ? କାଣା ଲେଖିଲି? କେତେ ଗୁଡ଼ିଏ ନାମର ସମାହାର ବା ସେଟ୍ ଲେଖିଛେଁ। ହରି, ଗୋପାଳ, ଶ୍ୟାମ, ମାଧବ। ନାଇଁ କେଁ? ହେଁ? ତ ଇ ଯେନ୍ ପଦ୍ଧତିରେ ମୁଇଁ ଲେଖିଲି, ଇଟାକୁ କହମା ଆମେ କାଁ ପଦ୍ଧତିରେ ପିଲେ? ତାଲିକା ପଦ୍ଧତି। କାଁ ପଦ୍ଧତି? ତାଲିକା ପଦ୍ଧତି। ଏନ୍ତା କରି ଆମେ ସେଟ୍‌ର ଦୁଇଟା ପଦ୍ଧତି ଲେଖି ପାରମା, ଗୁଟେ ହଉଛି ତାଲିକା ପଦ୍ଧତି ଆର୍ ଗୁଟେ ହଉଛି ସୂତ୍ର ପଦ୍ଧତି। ତ ଇ ବିଷୟବସ୍ତୁ ସେଟ୍ ଉପରେ ମୁଇଁ ବହୁତ ଗୁଡ଼େ ଆଲୋଚନା ଆଉ ପର୍ଯ୍ୟାଲୋଚନା ଆମେ କର୍ମା।